Hello guys, welcome to my first vlog. ଆଜି ସକାଲୁ ସକାଲୁ ଆମେ ବାହାରି ପଡ୍ନୁ ବାଲ୍ କଟେଇ ହେବାର୍ ଲାଗି। ମୋର୍ ଭାଇ ଇଟା କାଣା କହୁଛେ ଶୁନ। ଛାଲ୍, ମୁଡ଼ର୍ ବାଲ୍ ପୁରା ଛାଲ୍, ମୁଡ଼ର୍ ବାଲ୍ ପୁରା ଛାଲ୍। ମୋର୍ ଭାଇ। ସକାଲ ପାଇଲା କି ନାଇଁ ପାଇଲା ମୋବାଇଲ୍ ଦେଖବାର୍ ଲାଗି ମୋର୍ ସାନ ଭାଇ ଯେ ଇଟା ପଲେଇ ଆଇଛେ ଆର୍ କହୁଛେ କି ମତେ ବି ଭିଡିଓ ଟିକେ ଦେଖା, ମୁଇଁ ବି ଭିଡିଓରେ ବାହାରମି। ବାଲ୍ କଟେଇ ହେବାର୍ ଲାଗି ଇଟା ମୋର୍ ଭାଇମାନେ ଗାଡ଼ି ଧରିକିରି ରେଡି ହେଇଗଲେନ। ମତେ କହୁଛନ୍, ତୁଇ ବସ୍, ଆଜି ତୁଇ ଭିଡିଓ ବନା ଆର୍ ଆମକୁ ମାନକୁ ସବକୁ ଦେଖା। ଆମେ ଏଇଛେନ୍ ବାହାରି ପଡମୁ ବାଉଁଶୁଣୀ। ଚାଲ, ତମକୁ ମ୍ୟୁଜିକର ସାଙ୍ଗେ ନେମି। ଆମେ ଏଇଛେନ୍ ପଲେଇ ଆଇନୁ ଗୁନ୍ଦଲିଆ। ଗୁନ୍ଦଲିଆର ଭିଉ କେନ୍ତା ଅଛେ ଯେ କହେବ, କମେଣ୍ଟ କରବ। ଇ ଜାଗାକେ କିଏ କିଏ ଆଗରୁ ଆସିଛ ଯେ ବି କମେଣ୍ଟ କରବ। ମୋର୍ ଭାଇର୍ ମୁଡ଼େ ବାଲ୍ ନାଇଁନ, ଫିର୍ ବି କାଁ ବୋଲୁଛେ ଯେ ଶୁନ, ମୁଇଁ ବି ଆଜି ବାଲ୍ କଟେମି, ନା ତ ଗାଡ଼ି ନାଇଁ ଚଲେଁ ବୋଲୁଛେ। ଦେଖ ତ, ହାଇ ଟିକେ କରିଦଉଛେ ଫେର୍ ବୁଆ, ପୋଡ଼ି ପୁଡ଼ା ଯିମା ରେ ବୁଆ କାହିଁ। ଭିଡିଓ ବନା ଦେଖିକିରି ହେ ଦିଦିଟା ଲାଜେଇ ହେଇଯାଉଛନ୍, ଦେଖି ପାରୁଥିବ। ଆମେ ଏଇଛେନ୍ ପଲେଇ ଆସ୍ନୁ, ଦେଖୁନ୍, ଦେଖୁନ୍, ମଣ୍ଟୁ ସେଲୁନ୍ ଦୁକାନ୍‌କେ। ମୋର୍ ଭଞ୍ଜାକେ ବାଲ୍ ଟିକେ କାଟ୍‌ମା ଚାଲ ବଏଲାକେ ଶୀତ୍ ଲାଗୁଛେ ହୋ ମାମା, ଏଇଛେନ୍ କାଟି ନାଇଁ ପାରେ ବଏଲେ। ତାପରେ ଇଛେନ୍ ମୁଇଁ ବସି ପଡ୍‌ନି ବାଲ୍ କାଟ୍‌ବାର୍ ଲାଗି। ଏ ବୁଆ, କାଣା କାଣା ଢାପଲେନ ରେ ବୁଆ ଇଛେନ୍ ମତେ। ମତେ ମୋର୍ ଭାଇ ପଚରଉଛେ କି କେନ୍ତା ବାଲ୍ କାଟ୍‌ବ, ମୁଇଁ କହେନି କି ଯେନ୍ତା ଭଲ୍ ଲାଗୁଛେ ହେନ୍ତାଟା ଗୁଟେ କାଟିଦିଅ। ଯେନ୍ତୁଡ଼େ ପନିଆରେ ଘିଚୁଥିଲେ ଯେ ମୁଇଁ ଭାବୁଥିନି କି ମୋର୍ ମୁଡ଼ର୍ ବାଲ୍ ସବୁ ଝଡ଼ି ଯିବା। ଚାଲ, ମ୍ୟୁଜିକର ସାଙ୍ଗେ ସାଙ୍ଗେ ବାଲ୍ ଆମେ ଇଛେନ୍ କାଟ୍‌ମା। ଫାଇନାଲି ମୋର୍ ଲୁକ୍‌ଟା ଏନ୍ତା ଅଛେ, କେନ୍ତା ଦିଶନି ଯେ କହେବ, କମେଣ୍ଟ କରବ। ମତେ ତ ସାଜଲା ମିତାନ୍ ଲାଗୁଛେ, ତମକୁ କେନ୍ତା ଲାଗଲା ଯେ କହେବ। ଦୁକାନର ଭିଉ କିଛି ଏନ୍ତା ଅଛେ, ଚାଲ ତମକୁ ମୁଇଁ ଦେଖଉଛେଁ। ନୁଆରେ ବାଲ୍ କାଟି ହେଇକରି ତମେ ଯାଇପାରବ। ଆମକୁ ଇଟା ଭୁକ୍ ଲାଗ୍ସି ଯେ ଆମେ ପଲେଇ ଆଏସୁଁ ଗୁପଚୁପ୍ ଖାଇବାର୍ ଲାଗି। ମୋର୍ ଭାଇ ଆଗ ଖାଇବାର୍ ଲାଗି ମରି ଯାଉଥିଲା, ଦେଖୁଛ କିନି ତ କେନ୍ତି ଖାଉଛେ। ତାପରେ ମତେ ଦେଲେ ଯେ ଇଟା ମୁଇଁ କେନ୍ତି ଖାଇମି ବୋଲିକରି ଭାବୁଥିନି। ତାପରେ ଦନା ଲହକି ଟେକି ହେଇକରି ଖାଇଦେସି। ବହୁତ ଭଲ୍। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଫେର୍ ଭେଟ୍ ପଡ଼ମା।